PM କିଷାନ 19 ନମ୍ବର କିସ୍ତି ପଡ଼ିକିନା 3 ମାସ୍ ଉପରେ ହେଲାନ ଆଜ୍ଞା। ହେଲେ 20 ନମ୍ବର କିସ୍ତିଟା ନେଇ ପଡ଼ବା ତାଲି, 4 ମାସ୍ ହେଲା ଯେ ପଡ଼ବା। ସେଟା କେବେ ପଡ଼ବା, କେନ୍ ତାରିଖ ନେ ପଡ଼ବା, ସେ ତାରିଖଟା ମୁଇଁ ଆଜି ଆପଣମାନକେ କହେମି, ବୁଝଲେ କି ନି? ନୂଆ ନୂଆ ଆମର୍ ଚ୍ୟାନେଲ୍କେ ଦେଖୁଛନ୍ ବେଲେ ଆମର୍ ଭିଡ଼ିଓକେ ଲାଇକ୍ କରବାକେ ନି ଭୁଲବେ, ଆରୁ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ଗୁଟେ କରିଦେବେ। ଆର୍ ଆପଣ କେନ୍ କେନ୍ ଗାଁରୁ ଦେଖୁଛନ୍ ଯେ କମେଣ୍ଟରେ ଜଣେଇଦେବେ, ବୁଝଲେ କି ନି? ଦେଖୁନ୍ ଆଜ୍ଞା, ସିଧା ସୁଧା କହେମା ବେଲେ PM କିଷାନ 4 ମାସ୍କେ ଥରେ ପଡ଼୍ସି। 4 ମାସ୍ କେନ୍ ତାରିଖ ନେ ପୁରୁଛେ? ନାଇଁ, ଜୁନ୍ 20 ତାରିଖ ନେ 4 ମାସ୍ଟା ପୁରୁଛେ। ଜୁନ୍ 20 ତାରିଖ ପଡ଼ବା ବୋଲି ଆଶା ଅଛେ। PM କିଷାନ ୱେବସାଇଟ୍ରେ ବି ବତଉଛେ ଜୁନ୍ 20 ଆଡ଼େ ପଡ଼ବା ବୋଲି। ହେଲେ ଜୁନ୍ 20ରୁ ଆଗକେ ଜୁନ୍ ମାସେ ଏକା ପଡ଼ବା, ଜୁନ୍ 20ରୁ ସିଆଡ଼େ ପଡ଼ିପାରେ। 25-26 ଆଡ଼େ PM କିଷାନଟା ପଡ଼ିପାରେ। ହେଲେ ଆପଣମାନେ ୟୁଟ୍ୟୁବ୍ରେ ଇଆଡ଼ୁ ସିଆଡ଼ୁ ଭିଡ଼ିଓ ଦେଖିକିନା ଆଜି PM କିଷାନ ପଡ଼ିବ ଟଙ୍କା, କେବେ ପଡ଼ିବ PM କିଷାନ ଟଙ୍କା, ଦେଖନ୍ତୁ ଭିଡ଼ିଓ ଆସିଗଲା, ଏନ୍ତା ବୋଲିକିନା ଭିଡ଼ିଓ ମାନେ ବନେଇ ବନେଇ କରି ୟୁଟ୍ୟୁବ୍ରେ ଛାଡ଼ୁଛନ୍, ବୁଝଲେ କି ନି ଆଜ୍ଞା? ଆପଣମାନେ ସେ ଭିଡ଼ିଓ ନି ଦେଖିକରି ମୁଇଁ ଡାଇରେକ୍ଟ କହିଦଉଛେ ଆପଣମାନକେ, ଜୁନ୍ 20 ତାରିଖରେ 4 ମାସ୍ ପୁରୁଛେ, ଜୁନ୍ 25-26 ଆଡ଼େ ପଡ଼ିପାରେ, ସମ୍ଭାବନା ଅଛେ, ପଡ଼ବାର୍ ସମ୍ଭାବନା ଅଛେ, ଜୁନ୍ ମାସେ ଏକା ପଡ଼ବା, ବୁଝଲେ କି ନି? ହେଲେ ଆପଣମାନେ ଯଦି ବି ନୂଆ ନୂଆ ମୋର୍ ଚ୍ୟାନେଲ୍କେ ଦେଖୁଛନ୍ ବୋଲେ ସବସ୍କ୍ରାଇବ୍ କରବାକେ ନି ଭୁଲବେ, ଆରୁ ଆମର୍ ଭିଡ଼ିଓକେ ଲାଇକ୍ ଗୁଟେ କରିଦେବେ, ଆରୁ ଆପଣ କେନ୍ ଗାଁରୁ ଦେଖୁଛନ୍ ଯେ ସେଟା ଟିକେ କମେଣ୍ଟ କରିଦେବେ ଆଜ୍ଞା, ବୁଝଲେ କି ନି? କମେଣ୍ଟ କଲେ କାଣା ହେସି କି ମତେ ଟିକେ ସପୋର୍ଟ ମିଲସି। ତ ରହେନି ଆଜ୍ଞା, ଭିଡ଼ିଓଟା ଏତେ ଥିଲା। ଭିଡ଼ିଓ ଭଲ୍ ଲାଗିଥିଲେ ନିହାତି ଭାବରେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ ଆର୍ ଆମର୍ ଭିଡ଼ିଓକେ ଲାଇକ୍ କରିଦେବେ। ଧନ୍ୟବାଦ ଆଜ୍ଞା।